ଇ ଭିଡିଓରେ ଆମେ ଶିଖ୍ମା ଆପଣ ଜୋହୋ ମେଲ୍ ଆଇଡି କେନ୍ତା କରି ବନାବେ। ଜୋହୋ ମେଲ୍ ଆଇଡି ବନାବାର୍ ଲାଗି ହେଲେ ଆପଣଙ୍କର ମୋବାଇଲର ଗୁଗଲ କ୍ରୋମ୍ ବ୍ରାଉଜରକେ ଆସିପାରବେ କିମ୍ବା ଆପଣଙ୍କର ମୋବାଇଲରେ ଯେନ୍ ଗୁଗଲ ଅଛେ ସେଠାକେ ଆସିପାରବେ। ଗୁଗଲରେ ଆଇଲା ପରେ ଆପଣ କାଣା କରବେ, ଜୋହୋ ମେଲ୍ ଲେଖିକିନା ସର୍ଚ୍ଚ କରବେ। ସର୍ଚ୍ଚ କଲା ପରେ ଦେଖୁନ୍, ଇନ ଯେନ୍ ଲିଙ୍କ ଦେଇଛେ, ପହଲା ଲିଙ୍କ ଆପଣ ଦେଖିପାରୁଥିବେ, ଇନ ଆପଣକେ କ୍ଲିକ୍ କରବାକେ ପଡ଼ବା। ଯେତେବେଲେ ପହଲା ଲିଙ୍କଟା କ୍ଲିକ୍ କରବେ, ଜୋହୋର ଅଫିସିଆଲ ସାଇଟ୍କେ ରିଡାଇରେକ୍ଟ ହେଇଯିବା। ତ ଯେତେବେଲେ ଅଫିସିଆଲ ସାଇଟ୍କେ ଡାଇରେକ୍ଟ ହେଇଯିବା, ଆପଣ ତଲେ ଦେଖିପାରୁଥିବେ ଯେ ଇନ ଲେଖା ହେଇଛେ ସାଇନ୍ ଅପ୍ ଫର୍ ଫ୍ରି, ମାନେ ସାଇନ୍ ଅପ୍ ଫର୍ ଫ୍ରି ଲେଖା ହେଇଛେ। ତ ଇନ ଆପଣକେ କ୍ଲିକ୍ କରବାକେ ପଡ଼ବା। ଯେହେତୁ ଆପଣଙ୍କର ଜୋହୋ ମେଲ୍ ଆଇଡି ନାଇଁ ନା, ତ ରେଜିଷ୍ଟ୍ରେସନ କରବାର୍ ଲାଗି ସାଇନ୍ ଅପ୍ରେ ଆପଣଙ୍କୁ କ୍ଲିକ୍ କରବାକେ ପଡ଼ବା। କ୍ଲିକ୍ କଲା ପରେ ଦେଖୁନ୍, ଇନ ଆପଣଙ୍କୁ ଦୁଇଟା ଅପସନ୍ ଦେଇଛେ। ଦୁଇଟା ଅପସନ୍ କାଣା ଦେଇଛେ ଦେଖିପାରବେ ଯେ ଇନ ବିଜନେସ୍ ଇମେଲ୍ ଆଉ ଗୁଟେ ପର୍ସନାଲ ଇମେଲ୍। ଯଦି ଆପଣ କେନ୍ସି ବିଜନେସ୍ ଲାଗି ଇମେଲ୍ କରବାକେ ଚାହୁଁଛନ୍ ବୋଇଲେ ବିଜନେସ୍ ଇମେଲ୍ ସିଲେକ୍ଟ କରିକିନା କରିପାରବେ, କିନ୍ତୁ ଆପଣ ପର୍ସନାଲ ୟୁଜ୍ ଲାଗି ଯଦି କରବାକେ ଚାହୁଁଛନ୍ ବୋଇଲେ ଆପଣ ଇନ ପର୍ସନାଲ ଇମେଲ୍ରେ କ୍ଲିକ୍ କରବେ। ତ ଆମେ ଯେହେତୁ ପର୍ସନାଲ ଇମେଲ୍ କ୍ଲିକ୍ କରବା ଅଛି, ତ ଇନ ଆପଣ ପର୍ସନାଲ ଇମେଲ୍ରେ କ୍ଲିକ୍ କରବେ। ପର୍ସନାଲ ଯେତେବେଲେ କ୍ଲିକ୍ କରବେ, ଇନ ଆପଣଙ୍କର ୟୁଜର ନେମ୍ ମାଗବା। ଆପଣ ୟୁଜର ନେମ୍ ଆପଣଙ୍କର ହିସାବରେ ଦେଇପାରବେ, ଯେନ୍ଟା କି ଆପଣ ଦେବାକେ ଚାହୁଁଛନ୍। ତ ମୁଇଁ ଜାଣବାର୍ ଲାଗି ମୋର୍ ଗୁଟେ ଡିଜି ସମ୍ବଲପୁରୀ ଦେଇ ଦେଉଛେ। ମୋର୍ ଚ୍ୟାନେଲର ନାଁରେ ମୁଇଁ ଡିଜି ସମ୍ବଲପୁରୀ ଦେଇ ଦେଉଛେ। ମୁଇଁ ଲେଖିଲି ଡିଜି ସମ୍ବଲପୁରୀ, ଆଉ ଏଇଟା ଯେନ୍ @zohomail.in ଏଟା ଅଛି। ତ ପାସୱାର୍ଡ ଆପଣଙ୍କର ଯେନ୍ଟା ସେଟ୍ କରବେ, ସେ ଆପଣଙ୍କର ହିସାବେ ସେ ଦେବେ। ତ ମୁଇଁ ପାସୱାର୍ଡ ମୋର୍ ହିସାବେ ଗୁଟେ ଦେଇ ଦେଉଛେ। ପାସୱାର୍ଡ ଦେଲା ପରେ ଦେଖୁନ୍, ଇନ ଯେନ୍ ନାଁ ମାଗିଛେ, ନାଁ ମୁଇଁ ଦେଉଛେ ମୋର୍ ଚ୍ୟାନେଲର ନାଁ ଏଖା। ଇନ ଆପଣଙ୍କର ନାଁ ଦେବେ। ଫାର୍ଷ୍ଟ ନେମ୍ ବୋଇଲେ ଆପଣଙ୍କର ପହିଲାର ନାଁ ନେବେ, ଆଉ ଲାଷ୍ଟ ନେମ୍ରେ ଆପଣଙ୍କର ଟାଇଟେଲ୍ ଦେବେ। ଯେହେତୁ ମୁଇଁ ଗୁଟେ ମୋର୍ ଚ୍ୟାନେଲର ନାଁରେ ଖୋଲୁଛେ, ସେଥିର୍ଲାଗି ମୁଇଁ ଚ୍ୟାନେଲର ନାଁ ଇନ ଦେଇଦେଲି। ଦେଖୁନ୍, ଡିଜି ସମ୍ବଲପୁର ଦେଲା ପରେ ଇନେ ଦେଖୁଛେ ଫୋନ୍ ନମ୍ବର ମାଗିଛେ। ଇନେ ଆପଣ ଆପଣଙ୍କର ଫୋନ୍ ନମ୍ବରଟା ଦେଇନେବେ। ତ ଇନେ ମୁଇଁ ଗୁଟେ ଜାଣବାର୍ ଲାଗି ଗୁଟେ ଫୋନ୍ ନମ୍ବରଟେ ଦେଇଦେଲି। ଇନେ ଯେତେବେଲେ ମୋର୍ ନମ୍ବର ଦେଲି, ତଲକୁ ଆସଲେ ଦେଖୁନ୍, ଇନେ ଯେନ୍ ଦେଇଛେ, ଇନ ଆପଣଙ୍କୁ ଏଗ୍ରି କରାକୁ ପଡ଼େ। ଇନେ ଯେନ୍ ଆପଣ ଷ୍ଟିକ୍ କରିକିନା ସାଇନ୍ ଅପ୍ ଫର୍ ଫ୍ରିରେ କ୍ଲିକ୍ କରବେ। ତ ଇନେ ଯେତେବେଲେ ମୁଇଁ କ୍ଲିକ୍ କଲି ଆର୍ ସାଇନ୍ ଅପ୍ ଫର୍ ଫ୍ରିରେ କ୍ଲିକ୍ କଲି, ଆପଣ ଯେନ୍ ମୋବାଇଲ ନମ୍ବର ଦେଇଥିବେ, ସେ ମୋବାଇଲ ନମ୍ବର ଗୁଟେ OTP ଯିବା। ସେ OTPକେ ଆପଣକେ ଇନ ଦେବାକେ ପଡ଼ବା। OTPକେ ମୁଇଁ ଯେତେ ଦେଇଦେଲି, ଆଉ ଦେଇଦେଲା ପରେ ତଲେ ଦେଖିପାରବେ ନା, ଯେନ୍ ଭେରିଫାଏ ଲେଖା ଅଛି, ଭେରିଫାଏ ଯେତେବେଲେ କ୍ଲିକ୍ କରମି, ଏଇଟା ଭେରିଫାଏ ହଉଛି। ଭେରିଫାଏ ହେବା ଲାଗି କିଛି ଟାଇମ୍ ଲାଗବା, ଯେନ୍ଟା କି ଅଟୋମେଟିକ୍ ଯେନ୍ଟା ଭେରିଫାଏ ହେଲା ପରେ ଆପଣଙ୍କର ଆଇଡିଟା, ଜୋହୋ ମେଲ୍ ଆଇଡିଟା କ୍ରିଏଟ୍ ହେଇଯିବା। ଦେଖୁନ୍, ଏଇଟା ଭେରିଫାଏ ହଉଛି। ହୋଇପାରେ ଆପଣଙ୍କର ଜଲ୍ଦି ହେଇଯିବା, କିଛି ସର୍ଭର ଇସ୍ୟୁ କିମ୍ବା ଇଣ୍ଟରନେଟ୍ ଲାଗି ବି ସ୍ଲୋ ହେଲେ ବି ଟିକେ ଟାଇମ୍ ଲାଗିପାରେ, ସେଥିଲାଗି ଆପଣଙ୍କୁ ୱେଟ୍ କରବାକେ ପଡ଼ବା। ଏଟା ୱେଟ୍ ଯେତେବେଲେ ଦେଖୁନ୍, ଏଟା କ୍ରିଏଟିଂ ହେଇପାରିଲା। ଦେଖୁନ୍, ଲୋଡ଼ିଂ ଲାଗିଛେ, djsambalpuri@gmail.com, ମାନେ ଆପଣଙ୍କର ଯେନ୍ ଇମେଲ୍ ଆପଣ ବନାବାକେ ଚାହୁଁଥିବେ, ସେଟା ବନି ସାରିଲା। ତ ମୋରଟା ବର୍ତ୍ତମାନ ଦେଖୁନ୍, ଏଟା ଜିମେଲ୍ ଯେନ୍ଟା ଅଛି, ଲୋଡ଼ିଂ ହଉଛେ। ଲୋଡ଼ିଂ ହେଲା ପରେ ଆପଣ ଦେଖିପାରବେ ଏନ୍ତା ଯେନ୍ଟା ଜିମେଲ୍ର ତାର ଲଗଇନ୍ଟା ହେଇଗଲା, ଯେନ୍ଟା କି ବର୍ତ୍ତମାନ ମୋର୍ ସାଇଟ୍ଟା ଯେନ୍ ଜିମେଲ୍ ଆଇଡିଟା ଖୁଲଲି, ମାନେ ଜୋହୋ ମେଲ୍ ଆଇଡିଟା ଖୁଲଲି, ସକ୍ସେସଫୁଲି ହେଇସାରିଲା। ଆଉ କମ୍ପ୍ଲିଟ୍ ହେଇସାରିଲା ପରେ ଦେଖୁନ୍, ଇଟା ଯେନ୍ ଜୋହୋର ତାର ମେଲ୍ ଆଇଡି ଅଛି, ସେ ମେଲ୍ ଆଇଡିକେ ଇନ ଆସି ପଡ଼ଲା। ଦେଖିପାରୁଥିବେ, ଇନ ସାଇଟ୍ରେ ଇନ ଦେଇଛେ, ଇନ ପ୍ରୋଫାଇଲ୍ ଦେଇଛେ, ଥ୍ରୀ ଡଟ୍ ଦେଇଛେ, ଇନ ମାନେ ଆପଣ ଅପସନ୍ ମାନେ ଆପଣ ଦେଖିପାରବେ। ମୁଇଁ କାଣା କାଣା ଦେଇଛେ ଆପଣ ଦେଖୁଛେ। ପ୍ରୋଫାଇଲ୍ ଦେଖୁନ୍, ଇନେ ଗ୍ରୀନ୍ ଷ୍ଟିକ୍, ଗ୍ରୀନ୍ ବିନ୍ଦୁଟେ ଆସିଛେ। ଗ୍ରୀନ୍ ବିନ୍ଦୁ ଆସିଛେ ମାନେ ଇଟା ବର୍ତ୍ତମାନ ଇ ଆଇଡିଟା ଆକ୍ଟିଭ୍ ହେଇ ସାରଲାନ। ଯେତେବେଲେ ପିପୁଲ୍ ଯେନ୍ ଦେଇଛେ, ଇନ କ୍ଲିକ୍ କଲା ପରେ ଦେଖୁନ୍, ଇନ ମୋର୍ ୟୁଜର ଆଇଡି ଦେଇଛେ, ଆଉ ଇନ ମୋର୍ ଯେନ୍ ମେଲ୍ କ୍ରିଏଟ୍ କଲି, ଆପଣ ଦେଖିଥିବେ, ସେ ମେଲ୍ଟା ଇନ ଦେଲା। ତ ଏନ୍ତା କରି ଆପଣ ଆପଣଙ୍କର ମେଲ୍ ଆଇଡି ଖୋଲି ପାରବେ। ତ ଆପଣ ଚାହିଁଲେ ଇନ ଯେନ୍ DP ଯେନ୍ ଦେଇଛେ, ଇଟାକେ ଆପଣ ଚେଞ୍ଜ କରିପାରବେ, ଇନ ଚେଞ୍ଜ କରିପାରବେ। ଇ ଫଟୋରେ ଯେତେବେଲେ କ୍ଲିକ୍ କରିକିନା ଆପଣ ଆପଣଙ୍କର ଯେନ୍ ଫଟୋ ଦେବାକେ ଚାହୁଁଛନ୍, ସେ ଫଟୋକେ ଇନ ଅପଲୋଡ୍ କରିଦିଅନ୍। ଏଡିଟ୍କେ ଆସି କରି ଆପଣକେ ଏଡିଟ୍ କରିକିନା ସବୁ କରିପାରବେ। ଇନ ଦେଇଛେ ଦେଖୁନ୍, ଆପଣଙ୍କର ଜେଣ୍ଡର ମାନେ ବି ସବୁ ସିଲେକ୍ଟ କରିପାରବେ। ଏନ୍ତା କରି ଆପଣ ଗୁଟେ ଜୋହୋ ମେଲ୍ ଆକାଉଣ୍ଟଟା ଖୋଲି ପାରବେ।